ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ ଆଜି ଦେଖୁନ୍, ଆଜି ମୁଇଁ ଗୁଟେ ଜାଗାକେ ବାହାରିଛେଁ ଆଉ ମୁଇଁ ମୋର୍ ମାମୁଁର କାମଘରକେ ଯାଉଛେଁ। ଇଟା ଦେଖୁନ୍, ନିନି ଆଉ ମୁଇଁ ବାହାରିଛୁଁ ଆଉ ତାର୍ ବାପା ବାହାରିଛୁଁ, ଗାଡ଼ିରେ ଯାଉଛୁଁ। ଆଉ ମାମୁଁ ବେଲେ ହେଲା ଆମର୍ ଆଡ଼େ ନାନା, ଆଉ ନାନାର ହଜବେଣ୍ଡକେ ମାମୁଁ କହେସୁଁ। ଆଉ ଆପଣମାନେ ସିଆଡ଼େ ପିଉସା ବି କହୁଥିବେ। ଇଟା ଆମେ ଆମର୍ ଘରକେ ପହେଲା ଯିମୁ, ଆମର୍ ଘରନୁ ପାସ୍ ଏ। ତ ଦେଖୁନ୍, ଆମେ ଆମର୍ ଘରେ ପହଞ୍ଚି ଗଲୁନ। ଆଉ ଇନେ ଖଲାନେ ଖରା ଦଉଛେ, ଆଉ ଯେହେତୁ ଶୀତ୍ ଦିନେ ସବୁବେଲେ ଖଲାନେ ରହେସନ୍ ମୋର୍ ବାପା, ଆଉ ଇନେ ସବୁ ଜିନିଷଟା ରଖିଦେଇଛନ୍। ଏଇଟା ଦେଖୁନ୍, ଆମର୍ ଇଟା ବାବୁ ଛୁଆ, ମୋର୍ ଦାଦାର ବେଟା, କେନ୍ତା ଦେଖୁଛେ, ବହୁତ ହୁସିଆର୍ ଏ। ଆଉ ଇଟା ହେଲା ଆମର୍ ଲେମ୍ବୁ ଗଛ୍। ଏତ୍କି ଲେମ୍ବୁ ଫଲିଛେ ଯେ ଆଉ କାଣା କରବେ, ଲେମ୍ବୁରା ଅଧା ପକେଇ ପୁକା ଦଉଛନ୍, ଆଉ ଯିଏ ଆସ୍ଲେ ସେ ନଉଛନ୍। ତାପରେ ଦେଖୁନ୍, ଇଟା ଗୁଟେ ଆମର୍ ସଜନା ଗଛ୍ ଏ, ଇଟା ଆମ୍ ଗଛ୍ ଏ, ଇଟା ବି ଗୁଟେ ସଜନା ଗଛ୍, ଯେନ୍ଟା କି ପୁରା କେତେ ସୁନ୍ଦର୍ ଫୁଲ୍ ଫୁଟିଛେ, ଛୁଇଁ ହେବା ଲେଖେ ଲାଗୁଛେ, ଛୁଇଁ ହେଲେ ଆମେ ଖାଏମୁ ଆଉ। ତାପରେ ଦେଖୁନ୍, ଆମେ ପଲେଇ ଆସ୍ଲୁ କାମ୍ ଘରକେ, ଆଉ ଆମର୍ ଆସ୍ବାର୍ କେ ଗାଧି ପଲେଇଥିଲେ ସମସ୍ତେ, ଆଉ କମ୍ କମ୍ ଲୋକ୍ ଥିଲେ। ଯିଏ ବି ଥିଲେ ଆମକେ ନାସ୍ତା ପାଣି ଦେଲେ ଆଉ ଆମେ ଖାଏଲୁ। ତାପରେ ତାଙ୍କର୍ ଗାଧେଇ ଯିବାର୍ ଲାଗି, ଯେହେତୁ ମୋର୍ ମା ଘରେ କପଡ଼ା ଲତା ସବୁ ଦେଲେ ସେ ବନ୍ଧ ନେ ପିନ୍ଧି କରି ଆସ୍ବେ, ସେଥିର୍ ଲାଗି ମୋର୍ ମା ଗଲା। ମା ଗଲା ବେଲେ ମୁଇଁ ବି ତାର୍ ସାଙ୍ଗେ ଗଲି। ଆଉ ଏଇଟା ଦେଖୁନ୍, ବହୁତ ଦୁରିଆ ତାଙ୍କର୍ ବନ୍ଧ, ବେଶୀ ନି ହେଲେ ବି 5-6 କିଲୋମିଟର ହେଇଯିବା। ତ ଅଧା ଦୂର୍ ଆମେ ଗାଡ଼ିରେ ଆସ୍ଲୁ, ଆଉ ଏଇଟା ମୁଇଁ ଚାଲି ଚାଲି ଯାଉଛେଁ। ଦେଖୁନ୍, ଦୁହି ସାଇଡ୍ ଆଡ଼େ ଏତ୍କି ସୁନ୍ଦର୍ ସୁର୍ଷୋ ଚାଷ୍ କରିଛନ୍। ଆଉ ମୁଇଁ ତ ଟିକେ ଭିଡ଼ିଓ କରି ପକାଲି, ମତେ ଏତେ ସୁନ୍ଦର୍ ଲାଗୁଥିଲା, ମୁଇଁ କେତେ ଦିନୁ ଦେଖିନି। ଗାଁର ପରିବେଶଟା ଗୁଟେ ଅଲଗା ଏ। ଏଛେନ୍ ପ୍ରାୟ ଗାଁନେ ସବୁଟା କରିଛନ୍। ଦେଖୁନ୍, ଇଟା ସମସ୍ତେ ବନ୍ଧ ନେ, ଇଟା ହେଲା ପିଣ୍ଡ ବାଢୁଛନ୍ କହେସନ୍, ମାନେ ସମସ୍ତେ ଦଉଛନ୍ ଘରୁ ଯାହା ବି ତାଙ୍କର୍ ରାନ୍ଧିଥିଲେ, ଯେତ୍କି ମିଠା ଫିଠା କରିଥିଲେ, ସବୁ ଜିନିଷଟା ନେଇକରି ଆଇଥିସନ୍। ଆଉ ସମାଧିନୁ ଡାଇରେକ୍ଟ ଇନକେ ଆଏସନ୍ ବନ୍ଧ ନେକେ, ଆଉ ଇଟା ସମସ୍ତେ ଇନେ ଦଉଛନ୍। ଆଉ ଇଟା ଦେଇ ସାରଲେ ଦେଖୁନ୍, ଇନେ ସମସ୍ତେ ତାଙ୍କର୍ ନିଜର୍ ନିଜର୍ ଲୋକମାନେ ଅଛନ୍, ତାଙ୍କର୍ ଝିଅ, ଜଇଁ, ନାତି, ନାତୁଣୀ, ପୁଅ, ବୋହୂ ସମସ୍ତେ। ଇଟା ଗୁଟେ ବନ୍ଧଟେ ଅଛେ। ଆଉ ଇଠାନେ ଏଛେନ୍ କାଣା କରବେ, ଇନେ ପୁରା ଗୋଲ୍ ହେଇକରି ସମସ୍ତେ ଠିଆ ହେବେ। ଆଉ ଇନେ ଗୁଟେ କାମଟେ କରାହେସି, ଇଟା ଆପଣମାନଙ୍କର ଆଡ଼େ କରସନ୍ କେଁ, ଆପଣମାନେ କମେଣ୍ଟରେ କହେବେ। ଇଟା ହେଲା ନିଆଁ ଠୁଲି ଯେନ୍ କହେସନ୍। ଦେଖୁନ୍, ଇଟା ଧରିକରି ଯଉଛନ୍, ଇଟା ପୁରା ମଝିନେ ଛଡ଼ା ହେବା। ଆଉ ଯେହେତୁ ଇଟା ବନ୍ଧର ପାଏନେ ଇଟା ସ୍ଥିର ଅଛେ, କିନ୍ତୁ ଇଟା ଗୁଟେ ବିଶ୍ୱାସ ଏ। ଦେଖୁନ୍, ସମସ୍ତେ ହେନେ ଫୁଲ୍ ଝିଟି କରି ସମସ୍ତେ ଜୁହାର କଲେ, ହଲିବୋଲ୍ ଦେଲେ। ଆଉ ଇଟାକେ କହେସନ୍ ଯେ ତାର୍ ମାନେ ସେମାନେ ଯାହାକେ ବେଶୀ ନିଜର୍ ଭାବୁଥିଲେ, ବେଶୀ ଭଲ୍ ପାଉଥିଲେ, ତାର୍ ନିକେ ଯିବେ ବୋଲିକରି ସେଟା ଇଟା କରାହେସି। ଆଉ ଇଟା ତ ବନ୍ଧର ପାଣି ଏ, କିନ୍ତୁ ନଦୀ ଯାହା ଯେନ୍ ଗାଁନେ ନଦୀ ଥିସି ସେ ଗାଁନେ ବି କରାହେସି। ଆଉ ସେଟା ମାନେ ଉପର୍ ଆଡ଼େ ବି ଚଢ଼ି କରି ବି ଯିସି। ଦେଖୁନ୍, ଇଟା କରଲେ। ଆଉ ମୋର୍ ମାମୁଁ ଆସ୍ଲେ ତାଙ୍କର୍ ସାନ୍ ପୁଅର ଝିଅ ଛୁଆ ନିକେ, ମାନେ ତାଙ୍କର୍ ନାତେନ୍ ଛୁଆ ନିକେ। ତାପରେ ଇଟା ବନ୍ଧର କାମ୍ ସରିଗଲା। ଆଉ ଇଟା ଆସ୍ଲା ବେଲେ ଇଟା ଯେନ୍ ଅଛନ୍, ଇମାନେ ହଉଛନ୍ ମଙ୍ଗନ୍। ଇମାନେ ଆମର୍ ଅଲ୍ ଟୋଟାଲ୍ ଯେତ୍କି ବି ଏରିଆରେ ଆମର୍ କାମଘର୍ ହେସି, ସେ ଇମାନକେ ଆମେ ଡାକସୁଁ। ସେମାନେ ଆସିକରି ଆମର୍ ପିତୃମାନଙ୍କର୍ ଶାନ୍ତି ଲାଗି ସେମାନେ ଇ କାମ୍ କରସନ୍। ମାନେ ଇଟା ବଜେଇ ବଜେଇ କରି ଗୀତ୍ ଗାଏସନ୍, ବହୁତ ପୌରାଣିକ୍ କଥା ବି କହେସନ୍। ଆଉ ଇନେ ଇଟା ଦାନ୍ ଦିଆ ହଉଛେ, ପଏସା ପତର୍, କପଡ଼ା ଲତା ଯିଏ ଯେନ୍ଟା ବି ଦେସନ୍। ଇନେ ଦେଖୁନ୍, ଇନେ ଦଉଛନ୍। ସମସ୍ତେ ଇନେ ଦଉଛନ୍ ଇଟା ଜଣେ ଜଣେ କରି। ତାପରେ ଇଟା ଦେଇ ସାରଲେ ମାନେ ଘରକେ ଯିବେ ଡାଇରେକ୍ଟ। ଇଟା ଦେଖୁନ୍, ଇଟା ହେଲା ମୋର୍ ନାନାର ଝିଅ, ସେ ଗୁଟେ ନ। ଆଉ ଇତାକେ ମୋର୍ ମାମୁଁ ବହୁତ ଭଲ୍ ପାଉଥିଲେ। ଇଏ ପୁରା ବହୁତ ମାନେ କାନ୍ଦି କାନ୍ଦି ଟିକେ ବେଶୀ ଇଏ ହେଇଯାଇଛେ। କାଁ କର୍ମା, ହେନ୍ତା ହେସି। ଆଉ ଇଟା ହଉଛେ ମୋର୍ ନାନା। ମୋର୍ ନାନା ସବୁନୁ ସାନ୍ ଏ, ଭଲ୍ ଦିଶୁଥିଲା, ବାକି ଦୁଇ ଜଣକନୁ ଜଣେ ପଲେଇ ଗଲେ ଯେନ୍ତା ହେଲେ ବି ଏନ୍ତା ମାନେ ହେଇଯିସି। ଆଉ ତାର୍ କଣ୍ଡିସନ୍ ଟିକେ ଠିକ୍ ନିନ। ତାପରେ ଇଟା ପଲେଇ ଆସ୍ଲେ ଘରକେ। ଘରେ ତାଙ୍କର୍ ଦୁହି ପୁଅ, ମୋର୍ ନାନା ଆଉ ତାଙ୍କର୍ ମାନେ ବୋହୂମାନେ ସମସ୍ତେ ଠିଆ ହେଇଛନ୍। ତାହାକେ ଇଟା ଗୋଡ଼୍ ଧୁଇ ଧୁଇ କରି ମାନେ ଯିଏ ଯେତ୍କି କପଡ଼ା ଲତା ଆନିଥିସନ୍ ସବୁଟା ଦେସନ୍। ଆଉ ଆମେମାନେ ବି ସବୁ ଆନିଥିଲୁଁ ଆଉ ସବୁ ଦେଲୁଁ। ଇଟା ଦଉଛନ୍ ସବୁ। ତାପରେ ଇଟା ଦେଇ ଦୁଆ ସାରଲା ପରେ ଖାନା ପିନାର ବହୁତ ସୁବିଧା।